ସେଟା ଶୁନ୍ ତ। ମୋର୍ ବୁଆ ମଲା, ଲାଗଲା ତତେ ଟିକେ ଟିକେ ଖୁସି ଖୁସି ଲାଗଲା? କେନ୍ତା କଥା କହୁଛୁ ଏଟା? ନାଇଁ ଲାଗିଥିବା, ଖୁସି ଲାଗଲା ହେ ତତେ? କେନ୍ତା କଥା କହୁଛୁ ରେ ତୁଇ? ଖୁସି ଲାଗଲା ହେ କତେ କହ ନ। ତୋର୍ ବୁଆ ମଲା, ମତେ ଖୁସି ଲାଗଲା ଏନ୍ତା ଲାଗୁଛେ ତତେ? ଖୁସି ତ ନାଇଁ ଲାଗି, ତୁଇ ଛାଡିକରି କାଏଁ ପଲାଲୁ? ତୋର୍ ଲାଗି ତ ମଲା ମୋର୍ ବୁଆ। ମୋର୍ ଲାଗି ମଲା ତୋର୍ ବାପା? ମଲା, ତୁଇ କାଁ ଜାନିଛୁ କେନ୍ତା ହଉଥିଲା ମୋର୍ ବୁଆ? ତୁଇ କାଁ ଜାନିଛୁ ରେ? ସେ ମାଦରଚୋଦ୍ ସାଙ୍ଗେ ଖାଲି ପଲାଲୁ କେନ ତୁଇ? ତୁଇ ଜାନିଛୁ ଇଆଡେ କେନ୍ତା ହଉଥିଲେ ଇଏ? ତୋର୍ ଲାଗି ତ ମଲା ରେ ମୋର୍ ବୁଆ। ମୋର୍ ଲାଗି ତ ହେନ୍ତା ହଉଥିଲା, କାଣା ସେନେ ଯାବିତା ଭିଡିଓ ମାନେ ଛାଡୁଥିଲା ମତେ। ଭିଡିଓ ଛାଡଲା, କାଁ ହେଲା? ଭିଡିଓ ଛାଡଲା, ଭିଡିଓ ତ ତୁଇ ପହଲା ଛାଡଲୁ। ସତ୍ କଥା ଆଏ ଆଜ୍ଞା, ସେ କଥା ମାନେ ହେଲା, କଥା ମାନେ କହୁଥିଲେ, କହ ତ ପହଲା। ତ ମୋର୍ ଇଜ୍ଜତ ତ ଗଲାନ, ଗଲା, ନିଲାମ କରିନେଲେନ, କରିନେଲେନ। ସେଥିର୍ ସାଙ୍ଗେ ତୁମର୍ ଦୁଇ ଛୁଆର ଇଜ୍ଜତ। ତତେ ନାଇଁ ଥିଲା, ଗାନା ଛାଡୁଛୁ। ହେଁ? ହେଁ? ଗାନା ଛାଡୁଛୁ, ତୋତେ ଲାଇନ୍ ହେଲା ଭାଇ ଫିରି। କାଁ ବୋଲଛୁ ତୁଇ, କହ ତ ପହଲା। ତୁଇ ଗାନା ଛାଡୁଛୁ, ତୋତେ ଲାଜ୍ ନାଇଁ ଲାଗ୍ବା କେଁ? ତୋର୍ ଦିହେଁ ଲାଇନ୍ ନ। କେଭେ ଗାନା ଛାଡଲି? ଗାନା କେନ୍ତା ଇନା ଛାଡବା, ଆମେ ସବୁ ଦେଖୁଛୁ ଆଉ। କେନ୍ ଗଲା ମାଦରଚୋଦ୍, କେନ୍ ଗଲା? ହେଁ? ନାଇନ ତ, ନାଇନ। କେନ୍ ଗଲା? କାମ୍ କରି ଯାଇଛନ୍। କାମ୍ କରି ଯାଇଛେ? କାଁ ଇଟା ମାଂସ ମୁସି କାଟସି ଆଜ୍ଞା, ମାଂସ? ଗାଏ ମାଂସ କାଟୁନି, କେଁ ମାଂସ କାଟସନ୍, ଯେନ୍ତି ଦେଖି ଆସବ ଆର୍ କଥା ମାନେ କହେବ। ପଠାନ ପଠାନ ବୋଲଛନ୍, କି ପଠାନ ଏ ରେ କଥା ମାନେ କହୁଛ ଯେ? କିଏ ଆସନେ ହେ? କାଁ ଆସନେ? ଗୁସେଇ ଏ? ପଠାନ ମାନେ। ଗୁସେଇ ଏ କେ? ଗୁସେଇ ଏ କେ? ପଠାନ ପଠାନ ବୋଲିକି ତୁମର ମନକେ ନାଇଁ ଲାଗବାର୍ ବେଲେ ନାଇଁ ପଛେ ଆସ ବୋଲିକିରି କହ ତୁମେ, ଆର୍ ବଦନାମ କାଏଁ ଦଉଛ? ତୁମେ ବରଂ ନାଇଁ ଆସ ଇଆଡ଼କେ, ନାଇଁ ଆସ ବୋଇଲେ ଆମେ ନାଇଁ ଯାଉଁ ପଛେ, ଆର୍ ବଦନାମ କାଏଁ ସବୁବେଲେ ଦଉଛ ଯେ ଗୁଟେ ନା ଗୁଟେ କଥା? ତୋତେ ଆଉ କେତେଟା ଛୁଆ ଲାଗବା ତୁଇ ହେତାର୍ ସାଙ୍ଗେ ଅଛୁ, ଆଁ? ଭଲ୍ ଭଲ୍ ଭାଷା କହ ରେ, ବଡ଼ ହେଲୁନ ତୁଇ। କାଣା କହେମି ରେ? ମୋର୍ ଭାଷାକେ ତ ତୁଇ ଖେଇ ନେଲୁ ରେ। ହେଁ? ମୋର୍ ଭାଷାକେ ତ ଖେଲୁ ତୁଇ। ଭାଷାକେ ନି ଖେଇଛେଁ। ଆମେ ଦୁଇ ବହନୀ ଏତ୍କିରେ ଅବସ୍ଥା ହେଲେ ତୋତେ ଭଲ୍ ଲାଗୁଛେ ଇହାଦେ? ମୁଇଁ କାଁ କରିପାରମି ଏ କହ? ନାଇଁ, ତୁଇ ଯଦି ଆମର୍ ମା ହେଇଥିତୁ ବେଲେ, ତତେ ଆମର୍ ଲାଗି ସ୍ନେହ ମମତା ଥିତା ବେଲେ, ତୁଇ ଆମକୁ ଛାଡ଼ିକରି କାଏଁ ପଲେଇଲୁ? ମୋର୍ ବୁଆ ମଲା ପରେ ତୋର୍ ଲାଗି। ସବୁ ଜାନିଛୁ ତୁଇ ବୋଲେ ଆର୍ କହୁଛୁ। ମୁଇଁ ଜାନିଛେଁ ତ, ମୋର୍ ବୁଆ ତୁଇ କାଁ ବୋଲୁ? ମୋର୍ ବାପା ତତେ ପିଟଲା ଯେ, ଏନ୍ତା କିଏ ଛାଡ଼ିକରି ପଲାସି? ଏଡ଼କି ଏଡ଼କି ଛୁଆମାନେ। ତୁଇ ଚୁପ୍ ଥା ରେ, ତୋର୍ ମୁହେଁ କହେବାର୍ ଲାଗି ତୋର୍ କାଣା ଅଛି କହୁଛୁ ତୁଇ? ସବୁ ତ ନିଗିଡାଲୁ, ମୋର୍ ବୁଆକେ ମାରଲୁ ପରେ। ମୁଇଁ ତୋର୍ ବୁଆକେ ମାରିଛେଁ? ତୁଇ ମୋର୍ ବୁଆକେ ନାଇଁ ମାରି, ଆଉ କିଏ ମାରିଛେ? ମୁଇଁ କେନ୍ତି କିରି ମାରଲି? ମୁଇଁ ସାଙ୍ଗେ ପାଖେ ନାଇଁ କିରି ମାରଲି। ତତେ ଆରେଷ୍ଟ କରାମି, ଦେଖୁଥା। ହଁ, କର, କର ନିଜେ। ହାରାମଜାଦା ଇ କହିନେ। ସେ ମାଦରଚୋଦ୍ କହିନେ। ତୋର୍ ବୁଆକେ ତୁମେ ହିଁ ମାରିନେଇଛ, ବାକି କେହି ନାଇଁ ମାରି, ଜାନିଛୁ କି ନି? ମୋର୍ ବୁଆକେ ଆମେ ମାରି। ବୁଆକେ ତୁମେ ହିଁ ମାରିଛ, ବାକି କେହି ନାଇଁ ମାରି। ମୋର୍ ବୁଆ ଆମର୍ ଲାଗି ମଲା କି ତୋର୍ ଲାଗି ମଲା? ତୁଇ ଛାଡ଼ିକରି ଗଲୁ ବୋଲି। ମୋର୍ ଲାଗି କେନ୍ତି କିରି ମରତା? ତୋର୍ ବାପା ମୋର୍ ଲାଗି ମତେ ଏତେ ଝୁରୁଥିଲେ, ହେତ୍କି ଅବସ୍ଥା ନାଇଁ କରତା ମତେ, ଏତେ ଗୁଲଗୁଲ।